ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ମୁଇଁ ସଙ୍ଗୀତା ଆପଣମାନଙ୍କର୍ ଲାଗି ଆଉ ଗୁଟେ ନୂଆ ଭିଡିଓଟେ ନେଇକରି ଆସିଛେ। ଚାଲୁନ୍ ଯିମା ଦେଖମା, ଭିଡିଓଟା ଷ୍ଟାର୍ଟ କର୍ମା। ଖାଲି ସମ୍ବଲପୁରୀ ଶାଢ଼ୀ ପିଓର କଟନ୍ ଦେଖମା ଆମେ ଆଜି ଇ ଭିଡିଓରେ। ତ ଭିଡିଓଟା ଲାଷ୍ଟ ତକ୍ ଦେଖିବେ, ସ୍କିପ୍ ନାଇଁ କରବେ। ତ ଚାଲୁନ୍ ଦେଖମା। ଏଟା ଗୁଟେ ଦେଖୁନ୍, ଅରିଜିନାଲ୍ ସମ୍ବଲପୁରୀ ପାଟ। ଦେଖୁନ୍, ଟେରାକୋଟା ଡିଜାଇନ୍ ହେଇକିରି ରାନୀ କଲର୍ ଆଉ ବ୍ଲୁ କଲର୍ କମ୍ବିନେସନ୍ ଉପରେ ହେଇଛେ, କେତେ ସୁନ୍ଦର ଲାଗୁଛେ, ଆପଣମାନେ ଦେଖିପାରୁଥିବେ। ଏଟା ଗୁଟେ ଦେଖୁନ୍, ସମ୍ବଲପୁରୀ ଅରିଜିନାଲ୍ ପିଓର କଟନ୍ ସମ୍ବଲପୁରୀ ଶାଢ଼ୀ, ଛୋଟ ଛୋଟ ବକ୍ସ ଡିଜାଇନ୍ ହେଇଛେ ଆଉ କେତେ ସୁନ୍ଦର ଅରେଞ୍ଜ କଲର୍ ଆଉ ମେରୁନ୍ କଲର୍ କଲର୍ କମ୍ବିନେସନ୍ ଉପରେ ହେଇଛେ। ଦେଖୁନ୍ କେନ୍ତା ସୁନ୍ଦର ଲାଗୁଛେ, ଆପଣମାନେ ଦେଖିପାରୁଥିବେ। ବହୁତ ସୁନ୍ଦର ୟୁନିକ୍ ଡିଜାଇନ୍ ସମ୍ବଲପୁରୀ ଶାଢ଼ୀଟେ ହେଇଛେ। ଏଟା ବି ଦେଖୁନ୍, ବ୍ଲୁ କଲର୍ ଉପରେ ସିକ୍ସ ବର୍ଡର ଆଏବା, ସରି, ଡବଲ ବର୍ଡର ଆସବା। କେତେ ସୁନ୍ଦର ଲାଗୁଛେ, ଆପଣମାନେ ଦେଖିପାରୁଥିବେ। ଅରେଞ୍ଜ କଲର୍ ଉପରେ ବ୍ଲୁ କଲର୍ କମ୍ବିନେସନ୍, ବହୁତ ସୁନ୍ଦର ଶାଢ଼ୀଟେ ବ୍ଲୁ। ଆଉ ଦେଖୁନ୍ କେତେ ବଢ଼ିଆ ଡିଜାଇନ୍ ହେଇଛେ, ଆପଣମାନେ ଦେଖିପାରୁଥିବେ। ବଡି ସାରା କେତେ ସୁନ୍ଦର କାମ ହେଇଛେ ଆଉ ବର୍ଡରରେ ବି କେନ୍ତା ସୁନ୍ଦର କାମ ହେଇଛେ। ଇଟା ବି ଦେଖୁନ୍, ରେଡ୍ କଲର୍ ଆଉ ମେରୁନ୍ କଲର୍ କମ୍ବିନେସନ୍ ଉପରେ ଅଛେ ଇ ସମ୍ବଲପୁରୀ ଶାଢ଼ୀଟା, ପିଓର କଟନ୍। ଦେଖୁନ୍, ଆପଣମାନେ ଦେଖିପାରୁଥିବେ, ବହୁତ ସୁନ୍ଦର ଡିଜାଇନଟେ ହେଇଛେ, ଗର୍ଜିୟସ୍ ଡିଜାଇନଟେ। ଆପଣମାନେ ଦେଖିପାରୁଥିବେ, ବହୁତ ୟୁନିକ୍ ଡିଜାଇନଟେ ହେଇଛେ, ବେଷ୍ଟ କଲେକ୍ସନ୍ ହେ। ଦେଖୁନ୍ କେତେ ସୁନ୍ଦର ଲାଗୁଛେ ଇ ଶାଢ଼ୀଟା। ଇଟା ଗୁଟେ ଦେଖୁନ୍, ଆଉ ଗୁଟେ ସପ୍ଟା ଡିଜାଇନ୍ ଉପରେ ବଡି ସାରା ସପ୍ଟା ପଡ଼ିଛେ। ବହୁତ ୟୁନିକ୍ ଡିଜାଇନ୍ ସମ୍ବଲପୁରୀ ଶାଢ଼ୀଟେ ଇଟା ବି ହେଇଛେ। ଆପଣମାନେ ଦେଖିପାରୁଥିବେ କେନ୍ତା ସୁନ୍ଦର ଲାଗୁଛେ ଇ ଶାଢ଼ୀଟା। ଦେଖୁନ୍, କମେଣ୍ଟରେ ଜନାବେ। ଆଉ ଆପଣମାନଙ୍କୁ ଯଦି ମୋର୍ ଶାଢ଼ୀ ପସନ୍ଦ ଲାଗୁଛେ, ମୁଇଁ ମୋର୍ କଣ୍ଟାକ୍ଟ ନମ୍ବର, ହ୍ୱାଟ୍ସଆପ୍ ନମ୍ବର ଦେଇ ଦେଇଛେ, ଆପଣମାନେ ସେଥିରେ ସ୍କ୍ରିନସଟ୍ ଦେଇକି ଶାଢ଼ୀ ଅର୍ଡ଼ର କରିପାରବେ। ଆଉ ଆପଣମାନେ ଚାହିଁଲେ ବସ୍ର ସୁବିଧା ବି ଅଛେ, ବସ୍ରେ ଆପଣମାନେ 2-4 ଘଣ୍ଟାରେ ପାଇଯିମି କହିଲେ ଆପଣମାନେ ବସ୍ରେ ବି ପାଇଯିବେ ଶାଢ଼ୀ। ତ ଦେଖୁନ୍ କେତେ ସୁନ୍ଦର ସୁନ୍ଦର ଶାଢ଼ୀ ମୁଇଁ ଆପଣମାନଙ୍କୁ ଇ ଭିଡିଓରେ ଦେଖଉଛେ, ଦେଖିପାରୁଥିବେ। ଇଟା ଗୁଟେ ଦେଖୁନ୍, ଆଉ ଗୁଟେ ବଢ଼ିଆ କଲର୍ଟେ, ୟୁନିକ୍ ଡିଜାଇନଟେ, ବଢ଼ିଆ ୟୁନିକ୍ କଲର୍ଟେ ବି। ସମ୍ବଲପୁରୀ ଶାଢ଼ୀ ବହୁତ, ମାନେ ସିକ୍ସ ବର୍ଡର ଅଛେ ଇଟା। ଦେଖୁନ୍, ଆପଣମାନେ ଦେଖିପାରୁଥିବେ, ରେଡ୍ କଲର୍ ଉପରେ ଅଛେ ତାର୍ ଆଞ୍ଚଲ, ଆର୍ ବ୍ଲାଉଜ ପିସ୍ଟା ବି ତାର୍ ରେଡ୍ କଲର୍ ଉପରେ ଆସବା। ଦେଖିପାରୁଥିବେ ଆପଣମାନେ କେତେ ସୁନ୍ଦର ଶାଢ଼ୀଟେ ଇଟା ଯେ। ଦେଖୁନ୍ କେତେ ୟୁନିକ୍ ଡିଜାଇନଟେ। ଇଟା ଗୁଟେ ଦେଖୁନ୍, ସିକ୍ସ ବର୍ଡର ଉପରେ କଲସ୍ ଡିଜାଇନ୍ ହେଇଛେ, ନର୍ତ୍ତକୀ ଡିଜାଇନ୍ ହେଇଛେ ବଡିରେ। ଆଉ ତାର୍ ବର୍ଡର ତ ଦେଖୁନ୍ କେତେ ସୁନ୍ଦର କାମ ହେଇଛେ। ଇଟା ଫୁଲ୍ ଡିଜାଇନ୍ ଆଏବା, ମାଛ ଡିଜାଇନ୍, ମାଛ ବର୍ଡର ନାଇଁ ଆସେ, ଫୁଲ୍ ବର୍ଡର ଆସବା। ଆପଣମାନେ ଦେଖିପାରୁଥିବେ କେତେ ୟୁନିକ୍ ଡିଜାଇନ୍ ସମ୍ବଲପୁରୀ ଶାଢ଼ୀଟେ ଇଟା ବି ହେଇଛେ ନର୍ତ୍ତକୀ କାମ ଉପରେ। ଏଇଟା ଦେଖୁନ୍, ମିଲନ ସପ୍ଟା ସମ୍ବଲପୁରୀ ଶାଢ଼ୀ ବଡି ଉପରେ ହେଇଛେ, ବହୁତ ସୁନ୍ଦର ଲାଗୁଛେ। ଆପଣମାନେ ଦେଖିପାରୁଥିବେ କେତେ ୟୁନିକ୍ କାମ ହେଇଛେ। ବଡି ସାରା ଦେଖୁନ୍, ସପ୍ଟା ଡିଜାଇନ୍ ଉପରେ ଅଛେ, ରେଡ୍ କଲର୍ ବ୍ଲାଉଜ ପିସ୍ ଆଏବା ଆଉ ରେଡ୍ କଲର୍ ତାର୍ ଆଞ୍ଚଲ ଆଏବା। ଦେଖିପାରୁଥିବେ ଆପଣମାନେ କେତେ ସୁନ୍ଦର କାମ ହେଇଛେ ଯେ ଦେଖୁନ୍, ଆଉ ୟୁନିକ୍ ଡିଜାଇନଟେ ହେଇଛେ। ବହୁତ ବଢ଼ିଆ କଲେକ୍ସନଟେ ଏଇଟା। ଦେଖିପାରୁଥିବେ ଆପଣମାନେ କେତେ ସୁନ୍ଦର ଆଞ୍ଚଲରେ ତାର୍ କାମ ହେଇଛେ। ଦେଖୁନ୍, ବହୁତ ବଢ଼ିଆ ଲାଗୁଛେ ଦେଖବାର୍‌କେ ଶାଢ଼ୀଟା। ଦେଖୁନ୍ କେତେ ସୁନ୍ଦର ଲାଗୁଛେ। ଏଇଟା ବି ସିକ୍ସ ବର୍ଡର ଉପରେ ଦେଖୁନ୍, ଫୁଲ୍ ଧଡ଼ି ଆଏବା। ବହୁତ ୟୁନିକ୍ ଡିଜାଇନ୍ ସମ୍ବଲପୁରୀ ଶାଢ଼ୀଟେ ଏଇଟା ବି, ନୂଆ କଲେକ୍ସନଟେ। ନୂଆ ନୂଆ କଲେକ୍ସନ୍ ଆପଣମାନଙ୍କୁ ଦେଖବାର୍‌କେ ମିଲବା। ଆଉ ଆପଣମାନଙ୍କୁ ଯଦି କେନ୍ସି ଶାଢ଼ୀ ବି ପସନ୍ଦ ଲାଗୁଛେ, ମୁଇଁ ମୋର୍ ହ୍ୱାଟ୍ସଆପ୍ ନମ୍ବର, କଣ୍ଟାକ୍ଟ ନମ୍ବର, ଦୁହି ନମ୍ବର ଶୋ କରିଦେଇଛେ, ଆପଣମାନେ ଚାହିଁଲେ ଶାଢ଼ୀ ଅର୍ଡ଼ର କରିପାରବେ। ଆଉ ଆପଣମାନଙ୍କୁ ଯଦି ଜଲ୍ଦି ଶାଢ଼ୀ ଦରକାର ହେବା, ଆପଣମାନେ ବସ୍‌ରେ ବି ଶାଢ଼ୀ ମଗେଇ ପାରବେ। ଏଇଟା ଦେଖୁନ୍, ଫୁଲ୍ ବଡିରେ ସପ୍ଟା ଡିଜାଇନ୍ ଉପରେ ଅଛେ, ବହୁତ ସୁନ୍ଦର ଲାଗୁଛେ। ଆପଣମାନେ ଦେଖିପାରୁଥିବେ କେତେ ସୁନ୍ଦର ଶାଢ଼ୀଟେ ଏଇଟା। ଫୁଲ୍ ବର୍ଡର ଉପରେ ଆଏବା, ବହୁତ ସୁନ୍ଦର ଲାଗୁଛେ ତାର୍ ଡିଜାଇନଟା, ତାର୍ କଲର୍‌ଟା। ବହୁତ ୟୁନିକ୍ କଲେକ୍ସନଟେ ଏଇଟା। ଆପଣମାନେ ଦେଖୁନ୍ କେତେ ସୁନ୍ଦର ଲାଗୁଛେ। ଏଇଟା ବି ଦେଖୁନ୍, ଗୁଟେ ଗ୍ରୀନ୍ କଲର୍ ଉପରେ ରେଡ୍ କଲର୍ କମ୍ବିନେସନ୍, ମାଛ ଚକ୍ର ଡିଜାଇନ୍ ହେଇଛେ ତାର୍ ଆଞ୍ଚଲରେ। ଦେଖୁନ୍ କେତେ ସୁନ୍ଦର ଲାଗୁଛେ ଶାଢ଼ୀଟା ଯେ ଆପଣମାନେ। ଏଇଟା ବି ଦେଖୁନ୍, ଲୋ ପ୍ରାଇସ୍ ସମ୍ବଲପୁରୀ ଶାଢ଼ୀ, ସପ୍ଟା ଡିଜାଇନ୍ ଉପରେ ଅଛେ, ଲାଇନିଂ ସପ୍ଟା, ଘର ଘର ଡିଜାଇନ୍ ହେଇଛେ। କେତେ ସୁନ୍ଦର କଲେକ୍ସନଟେ ଦେଖୁନ୍, ଆପଣମାନେ ଦେଖିପାରୁଥିବେ। କେତେ ଗ୍ରୀନ୍ କଲର୍ ତାର୍ ଆଞ୍ଚଲ ଆଏବା, କଲର୍ କମ୍ବିନେସନ୍ ଉପରେ ଅଛେ, ଦୁଇ ସୁନ୍ଦର ଲାଗୁଛେ। ଗ୍ରୀନ୍ କଲର୍ ତାର୍ ବ୍ଲାଉଜ ପିସ୍ ବି ଆଏବା। ଇଟା ଗୁଟେ ଦେଖୁନ୍, କେତେ ସୁନ୍ଦର ଲାଗୁଛେ ଇ ଶାଢ଼ୀଟା। ଲାଇନିଂ କାମ ହେଇଛେ, ବଡ଼ ମାନେ ଫୁଲ୍ ଫୁଲ୍ ଡିଜାଇନ୍ ହେଇଛେ, ଦେଉଲି ଡିଜାଇନ୍ ହେଇଛେ ଦେଖୁନ୍। ଆଉ ଏଇଟା ଦେଖୁନ୍, ମେରୁନ୍ କଲର୍ ଉପରେ ଆଏବା ତାର୍ ଆଞ୍ଚଲ, ଆଉ ତାର୍ ବ୍ଲାଉଜ ପିସ୍ ବି ମେରୁନ୍ କଲର୍ ଉପରେ ଆସବା। ଏଇଟା ଦେଖୁନ୍, ଫୁଲ୍ ମେରୁନ୍ କଲର୍ ଉପରେ ଲୋ ପ୍ରାଇସ୍ ସମ୍ବଲପୁରୀ ଶାଢ଼ୀଟେ, ଡବଲ ଡିଜାଇନ୍ ହେଇଛେ ଦେଖୁନ୍ ତାର୍ ବଡିରେ। ଆଉ ଆଞ୍ଚଲଟା ଦେଖୁନ୍ କେତେ ସୁନ୍ଦର କାମ ହେଇଛେ ଯେ ରେଡ୍ କଲର୍ ଉପରେ। ଏଇଟା ମେରୁନ୍ କଲର୍ ଉପରେ ଫୁଲ୍ ବଡି ଆଏବା। ବହୁତ ୟୁନିକ୍ କଲେକ୍ସନଟେ, ୟୁନିକ୍ କଲେକ୍ସନଟେ ଆପଣମାନେ ଦେଖବାର୍‌କେ ପାଇବେ। ବ୍ଲାଉଜ ପିସ୍ ଏଥି ରେଡ୍ କଲର୍ ଆଏବା। ଏଟାର ଦେଖୁନ୍ କେନ୍ତା ଗର୍ଜିୟସ୍ ଡିଜାଇନ୍ ସମ୍ବଲପୁରୀ ଶାଢ଼ୀଟେ ହେଇଛେ। ବହୁତ ନୂଆ କଲେକ୍ସନଟେ ଏଇଟା ଆସିଛେ, ଦେଖିପାରୁଥିବେ ଆପଣମାନେ। ବହୁତ ସୁନ୍ଦର ଲାଗୁଛେ ଦେଖବାର୍‌କେ ବି, ଆଉ ପିନ୍ଧବାର୍‌କେ ତ ଆଉ ବଢ଼ିଆ ଲାଗ୍‌ବା। ଦେଖୁନ୍ ତାର୍ ଆଞ୍ଚଲରେ କେତେ ସୁନ୍ଦର କାମ ହେଇଛେ, କେତେ ବଢ଼ିଆ ଲାଗୁଛେ। ମେରୁନ୍ କଲର୍ ଉପରେ ତାର୍ ବ୍ଲାଉଜ ପିସ୍ ଆସବା, ମେରୁନ୍ କଲର୍ ତାର୍ ଆଞ୍ଚଲ ଆଏବା। ଦେଖୁନ୍ କେତେ ସୁନ୍ଦର ଲାଗୁଛେ। ଇଟା ଦେଖୁନ୍ ତ, ସପ୍ଟା ଡିଜାଇନ୍ ଉପରେ ପଦମ୍ ଫୁଲ୍, ବଡି ସାରା ପୁରା ସେମ୍ ଡିଜାଇନ୍, କେତେ ସୁନ୍ଦର ଲାଗୁଛେ। ୟୁନିକ୍ କଲେକ୍ସନଟେ ଇଟା ବି ହେଇଛେ ଗ୍ରୀନ୍ କଲର୍ ଉପରେ ଆଉ ବ୍ଲାକ୍ କଲର୍ କମ୍ବିନେସନ୍ ଉପରେ ତାର ଆସବା ଆଁଚଲଟା। ଦେଖୁନ୍, ଯନ୍ତ୍ର ମାନେ ଇଟା ଡିଜାଇନ୍ ହେଇଛେ ଆଉ ବ୍ଲାକ୍ କଲର୍ ତାର ବ୍ଲାଉଜ୍ ପିସ୍ ବି ଆସିଯିବା। ଆପଣମାନେ ଦେଖିପାରୁଥିବେ। ଇଟା ଗୁଟେ ଦେଖୁନ୍, ଫୁଲ୍ ବଡିରେ ଟେରାକୋଟା ଡିଜାଇନ୍ ଆଉ ରେଡ୍ କଲର୍ କମ୍ବିନେସନ୍ ଉପରେ ଅଛେ ତାର ଆଁଚଲଟା ଆଉ ରେଡ୍ କଲର୍ ତାର ବ୍ଲାଉଜ୍ ପିସ୍ ବି ଆପଣମାନେ ପାଇଯିବେ। ବହୁତ ସୁନ୍ଦର ଲାଗୁଛେ। ଆପଣମାନଙ୍କୁ ଯଦି ମୋର୍ ଭିଡିଓଟା ପସନ୍ଦ ଲାଗୁଛେ, ଲାଇକ୍, କମେଣ୍ଟ, ସେୟାର କରବାର୍ କେ ନାଇଁ ଭୁଲବେ। ଆର୍ ଯେନ୍ମାନେ ବି ମୋର୍ ନୂଆ ଆସିଛନ୍ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ, ସବସ୍କ୍ରାଇବ୍ ଟେ କରବାର୍ କେ ନାଇଁ ଭୁଲବେ। ଇଟା ତ ଦେଖୁନ୍ କେତେ ସିଂହ ଅଛନ୍, ବର୍ଡରରେ ମେରୁନ୍ କଲର୍ ଉପରେ ଟେରାକୋଟା ଡିଜାଇନ୍, ବକ୍ସ ଡିଜାଇନ୍ ଅଛେ, କେତେ ସୁନ୍ଦର ଲାଗୁଛେ ଦେଖୁନ୍। ଆଁଚଲଟା ତ ଦେଖୁନ୍ କେତେ ସୁନ୍ଦର ହେଇଛେ, ଆପଣମାନେ ଦେଖିପାରୁଥିବେ କେତେ ସୁନ୍ଦର ୟୁନିକ୍ ଡିଜାଇନ୍ ସମ୍ବଲପୁରୀ ଶାଢ଼ୀଟେ ଦେଖୁଥିବେ। ବ୍ଲାଉଜ୍ ପିସ୍ ବି ମେରୁନ୍ କଲର୍ ଆଏବା। ଇଟା ଦେଖୁନ୍ କେତେ ସୁନ୍ଦର ମନ୍ଦିର ମାନେ ପଦ୍ମ ଫୁଲ୍ ଚିହ୍ନା ବି ଅଛେ ଆଉ ଆମର୍ ପଦ୍ମ ଚିହ୍ନ ବି ଅଛେ ଦେଖୁଥିବେ ଆପଣମାନେ। ଅରେଞ୍ଜ କଲର୍ ଆଉ ବ୍ଲୁ କଲର୍ କମ୍ବିନେସନ୍ ଉପରେ ହେଇଛେ। ଇଟା ଦେଖୁନ୍, ଆଉ ଗୁଟେ ୟୁନିକ୍ ଡିଜାଇନ୍, ୟୁନିକ୍ କଲର୍ଟେ, ଟେରାକୋଟା ଡିଜାଇନ୍ ଆଉ ବଡି ସାରା ଦେଖୁନ୍ କେନ୍ତା ସୁନ୍ଦର କାମ୍ ହେଇଛେ। ନୂଆ କଲେକ୍ସନଟେ ଆମର ଏଇଟା। କେତେ ସୁନ୍ଦର ଲାଗୁଛେ ଶାଢ଼ୀଟା, ଦେଖିପାରୁଥିବେ। ଏଇଟା ଗୁଟେ ମେରୁନ୍ କଲର୍ କମ୍ବିନେସନରେ ତାର ଆଁଚଲ୍ ଅଛେ, ମେରୁନ୍ କଲର୍ ତାର ବ୍ଲାଉଜ୍ ପିସ୍ ବି ଆପଣମାନଙ୍କୁ ମିଲିଯିବା ଏଥିରେ। ଦେଖୁନ୍ କେତେ। ଇଟା ଗୁଟେ ଦେଖୁନ୍, ମିକ୍ସ ପାଟ, ମେହେନ୍ଦି କଲର୍ ଉପରେ ଗ୍ରୀନ୍ କଲର୍ ଉପରେ ଅଛେ। ବହୁତ ବଢ଼ିଆ ୟୁନିକ୍ କଲର୍ଟେ ଦେଖିପାରୁଥିବେ ଆପଣମାନେ। ମେରୁନ୍ କଲର୍ ବ୍ଲାଉଜ୍ ପିସ୍ ଆସବା ଆଉ ମେରୁନ୍ କଲର୍ ତାର ଆଁଚଲ୍ ଆସବା। ତ କେତେ ୟୁନିକ୍ ଡିଜାଇନଟେ ହେଇଛେ, ଆପଣମାନେ ଦେଖିପାରୁଥିବେ। କେତେ ସୁନ୍ଦର କାମ୍ ହେଇଛେ ତାର ବଡି ସାରା। ଦେଖୁନ୍ କେତେ ଫିନିସିଂ କାମ୍ ହେଇଛେ ତାର। ବର୍ଡରଟା ବାନ୍ଧ କାମ୍ ଉପରେ ଆଏବା, ଟେରାକୋଟା ଡିଜାଇନ୍ ବି ହେଇଛେ, ଗୋଲ ଗୋଲ ଡିଜାଇନ୍। ଦେଖୁନ୍, ଆପଣମାନେ ଦେଖିପାରୁଥିବେ। ଇଟା ଗୁଟେ ମେହେନ୍ଦି କଲର୍ ଆଉ maroon colour combination double border ଉପରେ ସମ୍ବଲପୁରୀ ମିକ୍ସ ପାଟ। ବଡିରେ ଦେଖୁନ୍ ତାର ୱାର୍କ କେତେ ସୁନ୍ଦର ହେଇଛେ। ବ୍ଲାଉଜ୍ ପିସ୍ଟା ବି ମେରୁନ୍ କଲର୍ ଆସବା। ବ୍ଲାଉଜ୍ ପିସ୍ ବି ମେରୁନ୍ କଲର୍ ଆସବା ଆଉ ତାର ଆଁଚଲଟା ବି ମେରୁନ୍ କଲର୍ ଉପରେ ଆସବା। ତ ଦେଖୁନ୍ କେତେ ସୁନ୍ଦର ସମ୍ବଲପୁରୀ ମିକ୍ସ ପାଟଟେ ଆପଣମାନଙ୍କୁ ଇଟା ଦେଖଉଛେ। ଆଉ ମେହେନ୍ଦି କଲର୍ ଉପରେ ଅଛେ ମିକ୍ସ ପାଟଟା, ଦେଖିପାରୁଥିବେ ଆପଣମାନେ। ଇଟା ଗୁଟେ ଦେଖୁନ୍, ରାନୀ କଲର୍ ଉପରେ ବହୁତ ୟୁନିକ୍ ଡିଜାଇନ୍ ସମ୍ବଲପୁରୀ ଶାଢ଼ୀ, ନର୍ତ୍ତକୀ ଡିଜାଇନ୍ ହେଇଛେ। ଆପଣମାନେ ଦେଖିପାରୁଥିବେ, ନର୍ତ୍ତକୀ କାମ୍ ପୁରା ବଡି ସାରା ହେଇଛେ। ଗ୍ରୀନ୍ କଲର୍ ବର୍ଡର ଆସବା ଆଉ ଗ୍ରୀନ୍ କଲର୍ ତାର ବ୍ଲାଉଜ୍ ପିସ୍ ବି ଆଏବା ଆଉ ଗ୍ରୀନ୍ କଲର୍ ଆଁଚଲ୍ ବି ଆଏବା। ଦେଖୁନ୍ କେତେ ସୁନ୍ଦର ରାନୀ କଲର୍ ଉପରେ କେତେ ସୁନ୍ଦର ୟୁନିକ୍ ଡିଜାଇନ୍, ଗର୍ଜିୟସ୍ ଡିଜାଇନ୍ ସମ୍ବଲପୁରୀ ଶାଢ଼ୀଟେ ହେଇଛେ। ବହୁତ ବଢ଼ିଆ ଦିଶୁଛେ। ଆଉ ହାତୀ ବର୍ଡର ବି ଆସିଯିବା, ଦେଖିଥିବେ ବର୍ଡରର ଉପରେ ବଡିରେ। ଦେଖୁନ୍ କେତେ ସୁନ୍ଦର ଲାଗୁଛେ ଇ ଶାଢ଼ୀଟା। ଏଇଟା ଦେଖୁନ୍, ସମ୍ବଲପୁରୀ ପିଓର କଟନ୍ ସମ୍ବଲପୁରୀ ଡବଲ ସପ୍ଟା, ଡବଲ ମିଲନ ଉପରେ ହେଇଛେ। ବହୁତ ସୁନ୍ଦର ଲାଗୁଛେ ଇ ଶାଢ଼ୀଟା। ଆପଣମାନେ ଦେଖିପାରୁଥିବେ କେତେ ସୁନ୍ଦର କାମ୍ ହେଇଛେ, କେତେ ବଢ଼ିଆ ଡିଜାଇନ୍ ହେଇଛେ, ମନ୍ଦିର ଡିଜାଇନ୍ ହେଇଛେ ବଡିରେ। ଆଉ ଏଥି ଡବଲ କଲର୍ କମ୍ବିନେସନ୍ ଉପରେ ଆସବା, ରେଡ୍ କଲର୍ ଆଉ କଫି କଲର୍ ଉପରେ ଆଏବା। ଆଉ ଏଥି ବର୍ଡରଟା ଆସବା ପାଟ ବର୍ଡର, ମାନେ ମିକ୍ସ ପାଟ ବର୍ଡର ଯେନ୍ଟା କୁହାହେସି, ପାଟ ବର୍ଡର ଅରିଜିନାଲରେ ଆସିଯିବା। ଇଟା ଦେଖୁନ୍, ରାମା ଗ୍ରୀନ୍ ଉପରେ ଡବଲ କଲର୍ କମ୍ବିନେସନ୍ ଉପରେ ଅଛେ, ନେଭି ବ୍ଲୁ ଆଉ ରାମା ଗ୍ରୀନ୍ ଟ୍ରିପଲ ମିଲନ ସପ୍ଟା ଉପରେ ଅଛେ, ସିକ୍ସ ବର୍ଡର ଇଟା ବି ପଲେଇ ଆସବା। ଆପଣମାନେ ଦେଖିପାରୁଥିବେ କେତେ ସୁନ୍ଦର କାମ୍ ହେଇଛେ ବଡି ସାରା ତାର, ଆଉ ତାର ଆଁଚଲରେ ଦେଖୁନ୍ କେତେ ୟୁନିକ୍ କାମ୍ ହେଇଛେ, ଦେଖିପାରୁଥିବେ ଆପଣମାନେ। ଇଟା ବି ଦେଖୁନ୍, ଡବଲ ସପ୍ଟା ମିଲନ ଉପରେ ବହୁତ ୟୁନିକ୍ ଡିଜାଇନଟେ ହେଇଛେ ମିଲନ ସପ୍ଟା ଉପରେ, ଆଉ ସିକ୍ସ ବର୍ଡର ଇଟା ବି ଆଏବା। ଆପଣମାନେ ଦେଖିପାରୁଥିବେ ଏଇ ଶାଢ଼ୀଟା, ଆଁଚଲଟା ଦେଖୁନ୍ କେତେ ସୁନ୍ଦର କାମ୍ ହେଇଛେ। ଦେଖୁନ୍ କେତେ ବଢ଼ିଆ କାମ୍ ଆଉ କେତେ ବଢ଼ିଆ ଫିନିସିଂ ଡିଜାଇନଟେ ହେଇଛେ। ଇଟା ଦେଖୁନ୍, ନେଭି ବ୍ଲୁ କଲର୍ ଆଉ ଅରେଞ୍ଜ କଲର୍ ଉପରେ ଡବଲ ସପ୍ଟା, ଟ୍ରିପଲ ସପ୍ଟା ଉପରେ ହେଇଛେ ଏଇ କାମଟା। ଆପଣମାନେ ଦେଖିପାରୁଥିବେ, ବହୁତ ୟୁନିକ୍ ଡିଜାଇନଟେ ସମ୍ବଲପୁରୀ ଶାଢ଼ୀଟେ, ବଢ଼ିଆ କଲେକ୍ସନଟେ ଇଟା ମାନେ ବି ଦେଖିପାରୁଥିବେ, ବହୁତ ବଢ଼ିଆ ଲାଗୁଛେ। ଆପଣମାନେ ଦେଖିପାରୁଥିବେ କେତେ ସୁନ୍ଦର କାମ୍ ହେଇଛେ, କେତେ ବଢ଼ିଆ ତାର ପାଟ ବର୍ଡର ଆସବା ଏଥିରେ। ଇଟା ବି ଦେଖୁନ୍, ଆଉ ଗୁଟେ ରାମା ଗ୍ରୀନ୍ କଲର୍ ଉପରେ, ରେଡ୍ କଲର୍ କମ୍ବିନେସନ୍ ଆଉ ରାମା ଗ୍ରୀନ୍ କଲର୍ କମ୍ବିନେସନ୍ ଉପରେ ବହୁତ ବଢ଼ିଆ ଡିଜାଇନଟେ ହେଇଛେ। ଆପଣମାନେ ଦେଖିପାରୁଥିବେ, ବହୁତ ଟେରାକୋଟା ଡିଜାଇନ ହେଇଛେ, ଦେଖିଥିବେ ଆପଣମାନେ, ସୁନ୍ଦର ଲାଗୁଛେ ଡିଜାଇନଟା। ଆଉ ଦେଖୁନ୍ କେତେ ସୁନ୍ଦର କାମ୍ ହେଇଛେ, କେତେ ସୁନ୍ଦର ଡିଜାଇନଟେ ହେଇଛେ ଇ ଶାଢ଼ୀଟା। ଇଟା ଦେଖୁନ୍, ମିଲନ ସପ୍ଟା ଉପରେ କେତେ ସୁନ୍ଦର କାମ୍ ହେଇଛେ, ବଢ଼ିଆ ଡବଲ ବର୍ଡର ଉପରେ ଅଛେ, ମାଛ ବର୍ଡର ଉପରେ ବଢ଼ିଆ ଲାଗୁଛେ। ଆପଣମାନେ ଦେଖିପାରୁଥିବେ କେତେ ସୁନ୍ଦର କାମ୍ ହେଇଛେ ଯେ, ବହୁତ ୟୁନିକ୍ ଡିଜାଇନଟେ ସମ୍ବଲପୁରୀ ଶାଢ଼ୀଟେ ଇଟା। ଆପଣମାନେ ଦେଖୁନ୍ କେତେ ବଢ଼ିଆ କାମ୍ ହେଇଛେ, କେତେ ସୁନ୍ଦର ଡିଜାଇନ ହେଇଛେ, ଆଉ ପୁରା ମାଛ ବର୍ଡର ଉପରେ ଅଛେ, ଫିନିସିଂ କାମ ଉପରେ ଆପଣମାନେ ପାଇଯିବେ। ଇଟା ଦେଖୁନ୍, ଅରେଞ୍ଜ କଲର୍ ଆଉ red colour combination, blue colour combination ଉପରେ ଇ ସମ୍ବଲପୁରୀ ଶାଢ଼ୀଟା ସପ୍ଟା ଡିଜାଇନ୍ ଇଟା ବି ଆସବା। ଆପଣମାନେ ଦେଖିପାରୁଥିବେ କେତେ ୟୁନିକ୍ କାମ ହେଇଛେ, ବହୁତ ସୁନ୍ଦର ଡିଜାଇନଟେ ହେଇଛେ। ଆପଣମାନେ ଦେଖିପାରୁଥିବେ କେତେ ସୁନ୍ଦର କାମ ହେଇଛେ ଆଉ କେତେ ୟୁନିକ୍ ଡିଜାଇନଟେ ହେଇଛେ, ଗର୍ଜସ୍ ଡିଜାଇନଟେ। ଇଟା ତ ଦେଖୁନ୍, ବହୁତ ସପ୍ଟା ଡିଜାଇନ, ସପ୍ଟା ଡିଜାଇନ ଉପରେ ଇ ଶାଢ଼ୀଟା ହେଇଛେ। ରାନୀ କଲର୍ ଉପରେ ଅଛେ ଆଉ ବ୍ଲାକ୍ କଲର୍ କମ୍ବିନେସନ୍ ଉପରେ ତାର ବର୍ଡର ଆସବା ଆଉ ତାର ଆଁଚଲଟା ବି ଆଏବା। ଦେଖୁନ୍, ଆଁଚଲଟା କେତେ ସୁନ୍ଦର କାମ ହେଇଛେ, କେତେ ସୁନ୍ଦର ବଢ଼ିଆ ଡିଜାଇନ ହେଇଛେ। ଆପଣମାନେ ଦେଖିପାରୁଥିବେ କେତେ ସୁନ୍ଦର କାମ। ଇଟା ଦେଖୁନ୍, ରାମା ଗ୍ରୀନ୍ କଲର୍ ଆଉ ଗୁଟେ ଡବଲ ବର୍ଡର ଉପରେ ଆସବା, ଡବଲ ସପ୍ଟା, ମିଲନ ସପ୍ଟା ଆଉ ସିକ୍ସ ବର୍ଡର ଉପରେ ଆଏବା। ଇଟା ଦେଖୁନ୍, କେତେ ସୁନ୍ଦର କାମ ହେଇଛେ। ଆପଣମାନେ ଦେଖିପାରୁଥିବେ, ମୟୂର ଆଁଚଲ ଆସିଯିବା ଏଥିରେ, ଆପଣମାନେ ମୟୂର ଆଁଚଲ ପାଇଯିବେ। କେତେ ୟୁନିକ୍ କାମ ହେଇଛେ ଦେଖୁନ୍, ବହୁତ ସୁନ୍ଦର ଡିଜାଇନ। ଇଟା ଦେଖୁନ୍, ଅରିଜିନାଲ ପିଓର ପାଟ, ବହୁତ ବଢ଼ିଆ କାମ ହେଇଛେ। ଦେଖୁନ୍, ଇ ପାଟ, ଇ ଡିଜାଇନଟା ବହୁତ ସୁନ୍ଦର ଲାଗୁଛେ। ଇ ପାଟ କେତେ ୟୁନିକ୍ ଡିଜାଇନଟେ, ୟୁନିକ୍ କଲରଟେ, ନୂଆ କଲରଟେ ଆସିଛେ, ନୂଆ କଲେକ୍ସନଟେ ପାଟ। ଇଟା ଅରିଜିନାଲ ପାଟ। ଦେଖୁନ୍, କେତେ ସୁନ୍ଦର କାମ ହେଇଛେ। ଆପଣମାନେ ଦେଖିପାରୁଥିବେ କେତେ ବଢ଼ିଆ ଇତାର ଡିଜାଇନଟା ହେଇଛେ, କେତେ ସୁନ୍ଦର କାମ। ଦେଖୁନ୍, ବଡି ସାରା ଫିନିସିଂ କାମ ହେଇଛେ। ଦେଖୁଥିବେ କେତେ ସୁନ୍ଦର ଲାଗୁଛେ, ବଡ଼ ଗର୍ଜସ୍ ଡିଜାଇନଟେ ହେଇଛେ। ଆପଣମାନେ ଦେଖୁନ୍ କେତେ ସୁନ୍ଦର କାମ ହେଇଛେ, ବଢ଼ିଆ କଲରଟେ, ବଢ଼ିଆ ଡିଜାଇନଟେ ହେଇଛେ। ଦେଖିପାରୁଥିବେ ଆପଣମାନେ। ଇଟା ଦେଖୁନ୍, ସପ୍ଟା ଡିଜାଇନ ଉପରେ ବହୁତ ସୁନ୍ଦର ଟ୍ରିପଲ ସପ୍ଟା ଅଛେ, ବହୁତ ବଢ଼ିଆ ଲାଗୁଛେ। ଦେଖୁନ୍, ହାତୀ ଡିଜାଇନ ଅଛେ, ମାଛ ବର୍ଡର, ସିକ୍ସ ବର୍ଡର ପାଇଯିବେ, ବ୍ଲୁ କଲର କମ୍ବିନେସନ୍ ଉପରେ ପାଇଯିବେ ଇ ଶାଢ଼ୀଟା। ଆଁଚଲଟା ଦେଖୁନ୍, ବ୍ଲୁ କଲର ଆଁଚଲ ଆଏବା ଆଉ ବଡିରେ ବ୍ଲୁ କଲର ଆଉ।